ଆଜ୍ଞାମାନେ ଜୁହାର, ମୁଇଁ ଭରତ ନାୟକ। ଆସୁନ୍ ଫେର୍ ଶୁନମା ଦୁଇ ପଦ୍, ତୁଇ କାହାକେ କହେବୁ କହ। ଅଛେ ଯଦି ଜୁଆନ୍ ପିଲା, ବାହାରେ କରୁଛେ ରାସଲୀଲା, ମଦ୍ ଗଞ୍ଜେଇ ଜୁଆ ସଟ୍ଟା, ଚୁରି ଡକେତ୍ ପଏସା ଲୁଟା, ଉଖଲା କରୁଛେ ଇଜ୍ଜତ୍, କହେଲେ ମଲୁ ସହେଲେ ମଲୁ, କାଠ୍ ଫାଲିଆର୍ ମାଳର୍ ଚୁଟେ ବାହାର୍ କରୁଛେ ରକତ୍। ମଦ୍ ପିଇକିରି ବୁଆର୍ ଆଗଡ଼େ ହୁଡୁଛେ ଦହ ଦହ, ଆର୍ ସହେମି ସହେମି ବଲୁଥିଲେ ବି କେତେ ସହେବୁ ଯେ ସହ, ତୁଇ କାହାକେ କହେବୁ କହ, ତୁଇ କାହାକେ କହେବୁ କହ। ରକତର୍ ଭାଇ ହଉଛେ ଭେଗାରୀ, ରକତର୍ ଭାଇ ହଉଛେ ଭଗାରୀ, ଇଜ୍ଜତ୍ ମହତ୍ ଦଉଛେ ସାରି, ଘର୍ ଜମିନର୍ ମାଗୁଛେ ଭାଗ୍, ସୁଝମି ବୋଲୁଛେ କରିଛେଁ ଲାଗ୍, ଗାଲି ଝଗର୍ ମାର୍ ମର୍ଦନ, ମୁହେଁ ମୁହେଁ ଜବାବ୍ ଦଉଛେ, ଗାଲେ ଚଟକନ୍ ମାରି। ଆଇ ଦଦାର୍ ସେନ୍ହୋଟା ଭୁଲିଗଲା କେଁ କହ? ଆରେ ସହେମି ସହେମି ବୋଲୁଥିଲେ ବି କେତେ ସହେବୁ ଯେ କହ, ତୁଇ କାହାକେ କହେବୁ କହ, ତୁଇ କାହାକେ କହେବୁ କହ। ଯଦି ଭଲ୍ ଲାଗୁଛେ, ଆପଣମାନଙ୍କର କମେଣ୍ଟ ଦେଇକରି ମତାମତଟା ଜଣାନ୍ତୁ।